ବାସ ନାୟକ, 200 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ ଗୋଟି ପରମାୟୁ ଦେଇଥାନ୍ତୁ ଏକବାର। ଆଜିକା ଏଇ ମା ବିନ୍ଧାଲ ଦଣ୍ଡ ନୃତ୍ୟ ସିନି ଗ୍ରାମରେ ହଉଛେ। ସମସ୍ତ ଭାଇମାନଙ୍କୁ ଅନୁରୋଧ, ଶାନ୍ତି ଶୃଙ୍ଖଳା ସହିତ ଦଣ୍ଡ ନୃତ୍ୟକୁ ଉପଭୋଗ କରନ୍ତୁ। ଆଉ ଆମର ଶେଷ ନାୟକ, ସେ ରାଧା ଏବଂ ବାଣୀଙ୍କୁ, ତାଙ୍କୁ ଦୁଇକୁ ସମ୍ମାନିତ କରିବା ପାଇଁ ଆସିଛନ୍, ସମ୍ମାନିତ କରିବେ। ଅସିନ ହେର୍ନା, ଅସିନ ହେର୍ନା, ୱାର୍ଡ ମେମ୍ବର। प्रेम से। ଚକ୍ର ଜାନି, ଚକ୍ର ଜାନି। କହିଦେବେ ହେଲା। ହ୍ୟାଲୋ, ଦର୍ଶକ ବନ୍ଧୁ, ଦୟାକରି ଶାନ୍ତି ଶୃଙ୍ଖଳା ରକ୍ଷା କରନ୍ତୁ। ଗାଁର ଭଦ୍ର ବ୍ୟକ୍ତିମାନେ ରମାକାନ୍ତ ରାଧାଙ୍କୁ କିଛି ସମ୍ମାନିତ କରିବା ପାଇଁ ଆସିଛନ୍ତି, ତେଣୁ ଧୈର୍ଯ୍ୟର ସହିତ ବସି ଯାଆନ୍ତୁ କିଛି ସମୟ ପାଇଁ। बोलो जय मां घंटाସୁନୀ କି। ଆଜିର୍ ଏଇ ସିନି ଗ୍ରାମରେ ହେଉଥିବା ମା ବନ୍ଦାଣୀ ଦଣ୍ଡ ନୃତ୍ୟର ଦଣ୍ଡ ମହର୍ଷି କହିଲେ ତ ଗର୍ବର କଥା। ଆଜି ରମାକାନ୍ତ ଆଜ୍ଞା କରି ଆମର ସିନି ଗ୍ରାମ କାଣା ଇ ଅଞ୍ଚଳ ବହୁତ ଗର୍ବ ଆର୍ ଗୌରବ, ବହୁତ ଖୁସି ଲାଗୁଛେ। ଆଜି ଇ ଅଞ୍ଚଳରେ ଦିନେ ଦଣ୍ଡ ହଉଥିଲା। ଛୋଟ ବେଲେ ଆମେ ଛୋଟ ଥିଲୁ, ସେତେବେଲେ ଗୌତମ ବୋଲି ଜଣେ ଗୁରୁ ଥିଲେ ଆମର ବାମନୀପଡ଼ାର। ତାର୍ ଦଣ୍ଡ ବୋଇଲେ ପୁରା ଫେମସ ଥିଲା। ଆଜି ରମାକାନ୍ତ ଗୁରୁ ଅଛନ୍, ତାର୍ ଦଣ୍ଡ ବୋଇଲେ ତାର୍ ଫେମସ ଲାଗୁଛେ। ଆଜ୍ ସିନିଗାଁ ଗର୍ବ ଆର୍ ଗୌରବ, ଇ ସିନିଗାଁ ସୁନ୍ଦର। ଆର୍ ସବୁବେଲେ ସିନିଗାଁରେ ଜାଣା ବି ହେବା, ପରରି ହଉ, ଯେତେ ଜାଣା ହଉ, ସମସ୍ତେ ଏକ ହେସନ୍। ଆଜି ଦଣ୍ଡ ହଉଛେ, ଆଜି ସମସ୍ତେ ଗୁଟେ ମାର୍ ଛୁଆ କରି ଭଲସେ ମିଶି କରି ଦେଖମା। କୌଣସି ଲୋକ ଗାଲି ଗୁଲଜ ନାଇଁ କରବେ, ଏତ୍କି କହି କରି ମୋର ବକ୍ତବ୍ୟ ଶେଷ କରୁଛେ। ଆର୍ ତାଙ୍କୁ ରମାକାନ୍ତ ଆଜ୍ଞାକେ ଆମର ପୁରସ୍କୃତ କରବେ ମୋର ଶେଷ ନାୟକ। ହ୍ୟାଲୋ, ମହାଶୟ, ଦଣ୍ଡ ଜଗତରେ ଆପଣ ଜଣେ ଉଦୀୟମାନ ଯୁବ ଦଣ୍ଡ କଳାକାର। ଆପଣ ରାଧା ଭୂମିକାରେ ଅଭିନୟ କରି ଓଡ଼ିଶାର ଘରେ ଘରେ ପରିଚିତ। ଆପଣଙ୍କୁ ଦଣ୍ଡକୁ ଯେ କେହି ବି ଦେଖିବ, ପ୍ରଶଂସା ନ କରି ରହିପାରିବ ନାହିଁ। ଆପଣଙ୍କ ଶାସ୍ତ୍ର ଆଲୋଚନା ପାଇଁ ଆପଣ ନିଜର ଏକ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିପାରିଛନ୍ତି। ଆପଣଙ୍କ ପୁରାଣ ଶାସ୍ତ୍ର ଉପରେ ଏଭଳି ପାଣ୍ଡିତ୍ୟ ଦେଖି ଆମ ଅନୁଷ୍ଠାନ ତଥା ଏହି ସିହିନୀ ଗ୍ରାମବାସୀମାନଙ୍କ ତରଫରୁ ଆପଣଙ୍କୁ ଦଣ୍ଡ ଜ୍ଞାନ ସାଗର ସମ୍ମାନରେ ସମ୍ମାନିତ କରି ନିଜକୁ ଗୌରବାନ୍ୱିତ ମନେ କରୁଛୁ। ଧନ୍ୟବାଦ। ଜୟ କଳା, ଜୟ। ଜୟ କଳା। ଧନ୍ୟବାଦ ଆମର ଟିଟଲାଗଡ଼ ସିହନୀ ଗ୍ରାମବାସୀଙ୍କୁ। ବହୁତ ଦିନ ଆମକୁ ଅପେକ୍ଷା କଲା ପରେ, ଆମର ପ୍ରୋଗ୍ରାମଟା ହେବାର ଥିଲା ସେପ୍ଟେମ୍ବର ମାସର ପ୍ରୋଗ୍ରାମଟା, ଆଜି ଆମକୁ ପାଇଛେ। ହଁ। ଆଉ ଗ୍ରାମବାସୀ ମିଶିକରି ସରପଞ୍ଚ ମହୋଦୟ ଏବଂ ଆମର ୱାର୍ଡ ମେମ୍ବର ମହୋଦୟ ଆଉ ସମସ୍ତେ ମା ଭଉଣୀ ସମସ୍ତେ ମିଶିକରି ଇଟା ଗୁଟେ ମତେ ଦେଇଛନ୍ ଗୁଟେ। ତ ଆଜି ମୁଇଁ ବହୁତ ଖୁସି। ମୁଇଁ ତ କେଭେ ଅନୁଭବ ବି ନାଇଁ କରିଥାଇ ଯେ ଆଜି ଏଡ଼େ ବଡ଼ ଉପାଧିଟେ ପାଏମି। ଆଉ ଉପାଧିର ନାଁ ହଉଛେ ଦଣ୍ଡ ଜ୍ଞାନ ସାଗରରେ ସମ୍ମାନିତ କରିଛନ୍ ଗ୍ରାମବାସୀ, ସରପଞ୍ଚ ମହୋଦୟ, ୱାର୍ଡ ମେମ୍ବର ମହାଶୟ, ଆଉ ଆମର ନିଜର ମାମା ଏକ। ବଏଲେ ବହୁତ ଖୁସି ଲାଗୁଛେ। ଆଜି ଇ ଉପାଧି ପାଇବାର କାରଣ ହଉଛେ, ସର୍ବପ୍ରଥମେ ଯେ ମତେ ଇ କଲା ଲାଇନରେ ଆଣିଥିଲେ ଆମର ଫକୀର ନାୟକ ଆଜ୍ଞା, ତାପରେ ଜ୍ଞାନର ଭଣ୍ଡାର ଯେନ୍ ଦେଇଥିଲେ ଆମର, ମତେ ଯେନ୍ ଶାସ୍ତ୍ର ଶିଖେଇଥିଲେ ଆମର ଗୁରୁ, ଗୁରୁ ନାଇଁ ହେଲେ ବି ମୁଇଁ ଗୁରୁ ସମ୍ମାନ କରସି, ଆମର ଢୋଲିଆ ଅଭିନୟ କରସନ୍ ଆମର ଶ୍ୟାମ ଦାଦା। ଆଉ ତାଙ୍କର ଲାଗି ବୋଲିକରି ମୁଇଁ ବହୁତ ଆଗକେ ଶାସ୍ତ୍ର ଉପରେ ଆଲୋଚନା କରିପାରିଲି। ଆଉ ଆଜି ସମସ୍ତଙ୍କର ସାମ୍ନାରେ ମତେ ବହୁତ ଖୁସି ଲାଗୁଛେ, ବଏଲେ ମତେ ଏଡ଼େ ବଡ଼ ସମ୍ମାନ କରିଛନ୍ ଦଣ୍ଡ ଜ୍ଞାନ ସାଗର। ଆଉ ମୁଇଁ ବହୁତ ଖୁସି। ସେଇ ମା ବେଞ୍ଜାରେନ, ସେଇ ରାଧାକୃଷ୍ଣ ସବୁବେଳେ ମୋର ଉପରେ, ଆଉ ସବୁ ଦର୍ଶକମାନେ ମତେ ଆଶୀର୍ବାଦ କରିଥିବେ। ଆଉ ଯେନ୍ତା କି ନୂଆ ନୂଆ ଶାସ୍ତ୍ର ଗୀତ ଆଉ ସବୁବେଳେ ନୂଆ ନୂଆ ଅଭିନୟ କରି କରି ଆପଣମାନଙ୍କୁ ଦେଖାବି। ଫେର ଥରେ ନମସ୍କାର। ନାନୀଲ, ତାପରେ ଆମର ଯାହା ବି ବହୁତ ଖୁସିର କଥା, ଏଡ଼େ ବଡ଼ ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନକେ। ଆଜି ଗୁଟେ ବହୁତ ଖୁସିର ଦିନରେ ଆଜି ଆମେ ଟିଟଲାଗଡ଼ ସିହିନୀ ଗାଁରେ ପ୍ରୋଗ୍ରାମ କନୁ। ଆଉ ବହୁତ ଦିନ ଅପେକ୍ଷା ପରେ ଆମର ଦଣ୍ଡ ନୃତ୍ୟକେ ପାଇଥିଲେ ଆମର ସିହିନୀ ଗ୍ରାମବାସୀ, ଆଉ ଆମର ଗାଁର ୱାର୍ଡ ମେମ୍ବର ମହାଶୟ ଅଛନ୍, ତାପରେ ଗାଁର ମୁଖିଆ ଅଛନ୍, ଆଜ୍ଞା ଅଛନ୍। ତ ବହୁତ ଖୁସି ଲାଗଲା। ମୁଇଁ ତ କେବେ ଭାବି ବି ନାଇଁ ଥାଇ ଯେ ଆଜି ମତେ ଏଡ଼େ ବଡ଼ ସମ୍ମାନ କରବେ ବୋଲିକରି। ଆଉ ଇଟା ମତେ ଦେଇଛନ୍ ଗାଁ ସମସ୍ତେ, ୱାର୍ଡ ମେମ୍ବର, ସରପଞ୍ଚ, ମୁଖିଆ ସମସ୍ତେ ମିଶିକରି ଇଟା ଦଣ୍ଡ ଜ୍ଞାନ ସାଗର ଉପାଧି ଦେଇଛନ୍ ମତେ। ବହୁତ ଖୁସି ଲାଗଲା। ଆଉ ଯେନ୍ ଦର୍ଶକମାନେ ବି, ଯେନ୍ ଅଡିଏନ୍ସ ମାନେ ଆମକୁ ଭଲ ପାଇସନ୍, ଏନ୍ତା ଭଲ ପାଇବା ଦେଇଥିବେ। ସବୁବେଲେ ନୂଆ ନୂଆ ଶାସ୍ତ୍ର, ନୂଆ ନୂଆ ପୁରାଣ, ନୂଆ ନୂଆ ଗୀତ ଆପଣମାନକେ ମୁଇଁ ଶୁଣଉଥିବି। ଆଉ ସବୁବେଲେ ଏନ୍ତା ଭଲ ପାଇବା ଦେଇଥିବେ। ଆଉ ଆପଣଙ୍କର ଗାଁକେ ଆସିକରି କେନ୍ତା ଲାଗଲା ଯେ ଦୁଇ ପଦ ମତାମତ ଦେବେ ଆଜ୍ଞା ମାନେ। ଆମର ଗାଁକୁ ଆସିକରି ଖୁବ୍ ବଢ଼ିଆ ଲାଗଲା। ଆଉ ଦଣ୍ଡ ନୃତ୍ୟରେ ନେକେ ବହୁତ ଖୁସି କରି କରି ନେକେ ଆମକୁ ଖୁବ୍ ବଢ଼ିଆ କରି କରି। ସମସ୍ତେ ତ ଯେନ୍ ଦର୍ଶକମାନେ ବି ରମାକାନ୍ତ ରାଧାକେ ଭଲ ପାଇସନ୍, ଆମର ମା ବେଞ୍ଜାରେନ ଦଣ୍ଡ ନୃତ୍ୟକେ ଭଲ ପାଇସନ୍ ବୋଇଲେ ସମସ୍ତେ ଏନ୍ତା ଭଲ ପାଇବା ଦେଇଥିବେ। ଆଉ ଆପଣମାନଙ୍କର ଲାଗି ମୁଇଁ ନୂଆ ନୂଆ ଗୀତ, ଶାସ୍ତ୍ର ସବୁ ଶୁଣାଉଥିବି। ଆଉ ଏନ୍ତା ସ୍ନେହ ମମତା ସବୁ ଦେଇଥିବେ। ଆଉ ଯେନ୍ ମାନେ ବୁଢ଼ା ରାଜା ଟିଭି, ସାହୁ ଟିଭି, ପାୟଲ ଟିଭି ଆଉ ଅମିତ କରେକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯେନ୍ ମାନେ ଦେଖୁଛନ୍, ସମସ୍ତେ ଲାଇକ୍, କମେଣ୍ଟ, ସେୟାର କରିବେ। ଫେର୍ ଥରେ ନମସ୍କାର ଆଉ ଶୁଭ ବିଦାୟ। ସନ୍ତୋଷକେ ଫୋନ୍ କର। ସନ୍ତୋଷ ଗିରିଟ ନା ଅଛେ ନା? ହାତୀ ନାଇଁ ଆସେ ତ ଆମର ଗାଁ ଆଡ଼େ। ନା, ସେ ବିପଲ ଧୋନି ହେ ବିଜୟପୁର ଆଡ଼େ ଆସେ। ଆପଣଙ୍କୁ ନି ଚିହ୍ନି ହଉତେ, ଆପଣଙ୍କର ପଟିକେ ଚିହ୍ନୁ ଖାଲି। ଆଜ ତ ଖାଲି ଲୋଟ୍ ମାରୁଛନ୍ ଆର୍ ଲୋକ୍ ଭଡ଼ା କିଲା ଯେନ୍ ସରି। ଆଜ ତମେ ସବୁ ସମ୍ବଲପୁରୀ ଛାଡ଼। ହେଟା କ୍ୱାଲିଟି, ଜଣର କ୍ୱାଲିଟି ହେଟା। ସମ୍ବଲପୁରୀ ବୋଲେ ଖିଚ ଦେବେ। ନାଇଁ, ନାଇଁ, ଏ ଆମର ଯେନ୍ଟା ଚାଲିଛି, ଯେନ୍ଟା ଚାଲିଛି, ତାର ଆଜ୍ଞା, ଠିକ୍ ଅଛେ, ଠିକ୍ ଅଛେ। କୃଷ୍ଣ କରି ଖାବାକେ। ସଦନ ଫୋନ୍ ଦେବା। ସଦନ ଫୋନ୍ ଦେବା। ଦିଅ। ସେଇ ଫୋନଟା ବା ସନ୍ତୋଷ ଭାଇ। ସନ୍ତୋଷ ଭାଇ ଯେ ବି ଉଠାବା। ଏ, ଠିକେଦାର। ଲଗାଇଥିଲି ଫୋନ। ବହୁତ ଦିନ ତମର ଷ୍ଟେଜ୍‌ର ଲେଖା ବି ଅଛେ ନା, ହେଲା। ଯଶୋବନ୍ତ କୁମାର ଯେନ୍ଟା ନାଇଁ ଗାଏସି କେଁ, ହେନ୍ତା ଟାଇପ୍‌ର ଲେଖା ଅଛେ। ଢିଲା ହଉଛେ, ଢିଲା ହବାର କମା। ଇନା ଲୁଜ୍ ଲୁଜ୍ ହେଲେ ଭଲ୍ ନାଇଁ ଦିଶେ ନା କିନି। ଆମର ବି ଏଠି ଖୋଲା ଅଛି। ଆମର ଗାଁରେ। କାଁ ହେଲା ଆଜ୍ଞା, ଦାଲ୍ ବସାବେ କେଁ? ହଏ ଆଜ୍ଞା। ନାପି ନାପି ସେଟା କରୁଛନ୍। ଆଜ୍ଞା, ଲାଇଟ୍ ଫିଟ୍ ସୁବିଧା ଟିକେ ଦେଖୁନ୍। ଆନ ଆଜ୍ଞା। ଶୁଣ, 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 ଶୁଣ। ଏ, କେନେ କରେ? ଲାଇଟ୍ ଉଠଲା, ଇନ୍ଦ୍ର କାଁ ହେଲୁଛି ଗୋଟେ ହୋ। ଏଇ। ହୋ, ଲାଇଟ୍ ବ୍ଲାଟ୍ ଦିଅ। ମୁଇଁ ତେଲ୍ ଇଞ୍ଜିଥିଲି। ତମେ ଶୁଣ, ଇନ୍ଦ୍ର କେନ୍ତା ଲାଗତା? ତେଲ୍ ଇଞ୍ଜି, ଜଗିନ ବୁଝେ ଆମେ ତେଲ୍ ଇଞ୍ଜିଲୁ ନା। ଏଇ, ଆନି ଦେବା। କାଣା ତେଲ୍ ନାଇଁ ନି ଟିକେ ତୁଇ? ଦେଖ, ଆନା ପରେ। ଗିଲାସ ଇଞ୍ଜି ଯୋ ବୋଲି। କତ ଆମେ ତେଲ୍ ଆନୁ ବୋଲୁଛୁ। ତେଲ୍ ନି ଦେଲେ ନା ରେ, ଭକୁଆର କାଣା ନି ଦେଲେ। ଏବେ ନା ଏତ୍କି ଲୋକ ଥି କାହାକେ ସମ୍ଭାଲବ? ଛୋଟ ଜାଗା ବି ହେଲା, ନାଇଁ କେଁ? ଏତ୍କି ଲୋକ ଥି କାହାକେ ସମ୍ଭାଲବ? ଏ ବାବୁ, ଖୁବ୍ ଛୋଟ ଜାଗା ହେଲା ଏଇଟା, ହେଲା। ଛୋଟ ଜାଗା ତ କହି, ପହଁରି ଛୋଟ ଜାଗା ଲାଗଲା କେ, ସିନି ଗାଁ ଲୋକ ସବକେ ଧରୁଛେ ଆର୍ ଛୋଟ ଜାଗା। ଛୋଟ ଜାଗା ହେଲା। ରାମନବମୀ ସିଜନ କେ, ପହର ଏନ୍ତା ସିଜନ କେ, ଆମର ପିଲାମାନେ ବୁଝଲି ହୋ, ମୁଇଁ ବି ତମର ଗାଁ ପାଖରେ ନାଇଁ। ଏଇଟା ତ ଦେଖି ଚଲୁଛୁ। ଏଇଟା ପୁରା ଟିକେ ଛୋଟ ଜାଗା ହେଲା। ବୁଝଲା କି ନାଇଁ? ପେଣ୍ଟିଂ କରବା ଲାଗି ଆମର ଘରେ କେନ୍ତା ଦେଖା ହେଇଥିଲା। ଲାଇଟ୍ ନାଇଁ ଇଏ ନାଇଁ। ହେ, ଭାଜିଆ ବାହାର କଲେ ତ ଆମେ ରାମନବମୀ ବୋଲେ। ନାଇଁ, ରାମନବମୀ ତ ଏଇଟା ହଉଛି ଭଣ୍ଡାର ଘର ଏଇଟା। ହଏ, ହଏ। ଏଇଟା ଖାନା ପିନା ଜାଗା। ବଲାଙ୍ଗୀର ଦେଶରେ ଏକ ନମ୍ବର। ତମେ ଆମର ସେ, ରାମନବମୀ ବୋଲେ। ଆମର ସରପଞ୍ଚ ଘରେ ଝାଡ଼ିଆ ଆମ୍ ଗଛେ କଲେ କେନ୍ତା ହେବା? ବାକି ଆପଣ ଜାଣିଥିବେ, ବୀର ସରପଞ୍ଚ ବୋଲେ ସବୁ ଜାଣିଥିବେ। ହେଟା ତ ବୋଲଛେ, ଏ ଲୋକ ବୋଲଛେ ଜାଗା ଛୋଟ ହେଲା ବୋଲଛେ। ଆମର ସରପଞ୍ଚ ଘରେ ଯଦି ଝାଡ଼ିଆ ଆମ୍ ଗଛେ କରବ ବୋଲେ, ଆମର ପଞ୍ଚାୟତର ଲୋକ ହେଲେ ବି ନାଇଁ। ହଏ, ହଏ। ହଁ, ଦେଖ, ହଁ, ଦେଖ। ଲୋକ ଢେକଲା ଢେକଲା ପୂଜା ହଉଛେ ନାଇଁ। ହେବା ନା, ହେତ୍କି ନାଇଁ, ତାର ଚାରି ରୋଡ ନା ହଁ? ସେ ଟିକେ ସାଇଡ୍ ରେ ହେଇତା ବେଲେ। ଢେକଲା ପେକଲା ଲାଗିନି, ହି ବସେ। ହେନା ଲାଗି ତ କଲ୍ କରୁଛେ ତ, ବେଶୀ, ହଁ, ଟିକେ ଡରା ଶୁନଲା। ତମେ ଆମକେ ରାସ୍ତାରେ ସଦାବେଲେ ଯାଉଛ, ଏଇ ଅମୁର୍ଲା ଗଲ, ବୁଡ଼ାର ଗଲ, ତାପରେ ବୋଲୁଛ ଯେ କେନ୍ ଗାଁ ଯିବୁ, ସବୁ ହଉଛେ। ସୋଲାର ଗୋଟେ ପଡିଛେ, ସୋଲାର। ସୋଲାର ନାଇଁ ଦେବ। ସୁରଜ ମାଝୀ, ଟିକେ ଜୋର ହେ, ଲାଇନ୍ କାଁ ହେଲା ଯେ ପଡିଲା? ଲାଇନ୍।